ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome to my mini vlog. ଆଉ ଆଜକା ମୁଇଁ ଆଉ ମୋର୍ ସାଙ୍ଗ ବାହାରି ଯାଇଛେଁ, ଗୁଟେ ଠାନ୍କେ ଯାଉଛୁଁ ବୁଲିକେ। ସେ କହେଲା, ଚଲ୍ ସ୍ପେଶାଲ ଜିନିଷଟେ ଖୁଆବି ବଏଲା। ବେଲେ ଦୁଇଟା ଇଟା ଯାଉଛୁଁ ବାଇକ୍ ଥି। କଥା ଲାଗିଲେ ସେ ସ୍ପେଶାଲ ଜିନିଷଟା କାଣା ଯେ ସେ କହେଲା ବେଲେ ତ ମୋର୍ ମୁହଁନୁ ପାଏନ୍ ପଲେଇ ଆଏଲାନ। ଲେକିନ୍ ଗଲେ ଜାନ୍ମା ସେ ସ୍ପେଶାଲ ଜିନିଷଟା କାଣା ଆଉ ଖାଇଲେ କେନ୍ତା ଲାଗ୍ବା ଯେ। ଆମେ ଇଟା ପଲେଇ ଆଇଲୁନ ତାର୍ ପାଖ୍କେ, ଇଟା ପଲେଇ ଆଇଲୁ। ଇଟା ଦେଖି ପାରୁଥିବ କେନ୍ତା କଷୁଛନ୍, ଆମକୁ ଦେଖିଲେ ବେଲେ ଟିକେ ଗରମ କରିଦେଲେ। ଇଟା ହଉଛେ ମଟନ୍, ମଟନ୍ର ଗୋଡ଼୍ ମୁଡ଼୍ ପୁଟା, ଯେନ୍ଟା କି ଛାଲ୍ ପୁଟା କହେସନ୍। ଆଉ ଗରମ କରିଦେଲେ ଆମକୁ ଦେଖିଲେ ବେଲେ। ତାର୍ ବାଦ୍ ଗରମ କରି କରି ଆମେ ଦୁଇ ଦୁଇ ଦନା ଲେଖା ମାଗି ପକାସୁଁ ଦୁଇଟା। ଆମକୁ ଦେଇଦେଲେ ଇଟା ଦୁଇ ଦୁଇ ଦନା ଲେଖା। ଦେଖିକରି ତ ମୁହଁନୁ ଯେନ୍ତା କହିଥିଲା ପୁରା ସେନ୍ତା ମୁହଁନୁ ପୁରା ପାଏନ୍ ପଲେଇ ଆଏଲାନ। ଦେଖିଲି ଆଉ ମୁଇଁ ତ ଆଉ ସହି ନି ପାରଲି। ଆଉ ଦେଖିକରି କାଣା ଯେନ୍ତା ଦିଶୁଥିଲା ଯେ ଆଉ କାଣା ଅଟକିତି ଏନେ। ଧରଲି ତ ହାଲୋ ହାଲୋ ଖାଇ ବସଲି ସେନୁ। ସେନୁ ଇଟା ଦେଖୁଥିବ, ପୁରା ହାଲୋ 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 ମୁହଁ ଥି ଭରି ବସଲି। ପାଞ୍ଚ ଦନା, ମୁଇଁ ପାଞ୍ଚ ଦନା, ସେ ପାଞ୍ଚ ଦନା, ପାଞ୍ଚ ପାଞ୍ଚ ଦନା ଲେଖା ଖାଇଲୁଁ। ଇଟା ବେଶୀ ଟଙ୍କା ନି, ମାତ୍ର 50 ଟଙ୍କା ଲେଖା। ଅତକା ବି ନୁହେଁ, ଦନେକେ 50 ଟଙ୍କା ଲେଖା। ହାଲୋ ହାଲୋ ଖାଇବ। ଭାତ୍ ଦାଏଲ୍ ଖାଇଲେ ଜାନବ କେଁ? ମଟନ୍ ପୁଟା ଘାଏ କେବେ ଖାଇ ଦେଖ, ଜାନବ କେନ୍ତା ଲାଗ୍ବା ଯେ। ଓ ଦେଖିକରି ପୁରା ମନ୍ ଖୁସ୍ ହେଇଗଲା, ଖାଇକରି ଦିଲ୍ ଖୁସ୍ ହେଇଗଲା। ଭଲ୍ ଲାଗଲା ବେଲେ ଭିଡ଼ିଓ ଥି ଲାଇକ୍, ସେୟାର ଆଉ କମେଣ୍ଟ କରବେ। ଲାଇକ୍ କରବାର୍ କେ ଭୁଲବେନି, ସେୟାର କରବାର୍ କେ, କମେଣ୍ଟ କରବାର୍ କେ ଭୁଲବେନି। ଆଉ ମଟନ୍ ପୁଟା କାହାକେ ଖାଇବାର୍ ଅଛେ ବେଲେ ମତେ କମେଣ୍ଟରେ କହେବେ ଯେ ମୁଇଁ ଆଡ୍ରେସଟା ବତେଇଦେବି।